କୋଭିଡ ଟୀକାକରଣ ଲାଗି ସଜବା ସବୁ ରାଜ୍ୟର ସ୍ୱାସ୍ଥ୍ୟମନ୍ତ୍ରୀଙ୍କର ସାଙ୍ଗେ ସ୍ଥିତିର ସମୀକ୍ଷା କଲେ କେନ୍ଦ୍ର ସ୍ୱାସ୍ଥ୍ୟମନ୍ତ୍ରୀ। ଆଏବାର କାଲ ସାରା ଦେଶେ 2 ନମ୍ବର ଖେପେ ଡ୍ରାଏ ରନ୍। କାଲ ଦିନର 10ନୁ 12 ବଜା ତକ୍ ରାଜ୍ୟର ସବୁ ଜିଲ୍ଲାର ମ୍ୟୁନିସିପାଲିଟିନେ ହେବା ଡ୍ରାଏ ରନ୍। ଆରଏସପି ଗ୍ୟାସ ଲିକ୍ ଘଟଣା ଯାଞ୍ଚ ଲାଗି ହାଇ ଲେଭେଲ ଏନକ୍ୱାରି କମିଟି ଗଠନ କଲା ସେଲ୍। ସିଆଡ଼େ କାର୍ଯ୍ୟନେ ଅବହେଳା ଲାଗି ଆଠ ଜନେ ବଡ଼ ଅଫିସର ସସ୍ପେଣ୍ଡ। ଗଲା କାଲ ଗ୍ୟାସ ଲିକ୍ ହେଇଯାଇଥିଲା ଚାରି ଜଣଙ୍କର ଜୀବନ। ଇହାଦେ ବି ସମ୍ବଲପୁର ଜମନକିରାନେ ଚାଲିଛେ ବିଜେପିର ଏନ୍ଏଚ୍ ଛେକା। ରାଜ୍ୟ ସରକାରଙ୍କର ଚାଷୀ ମାରଣ ନୀତିକେ ବିରୋଧ କରି କାଲ ସକାଲୁ ରାସ୍ତାନେ ବସିଛନ୍ ବିଜେପି କର୍ମୀ, ଅଟକି ରହିଛେ ଶହ ଶହ ଗାଡ଼ି। ଫେର୍ ଚର୍ଚ୍ଚାନେ ବଲାଙ୍ଗୀର ସହରର ଆଦର୍ଶ ଥାନା। ପୁଲିସ ଷ୍ଟେସନରେ ଦୁଷ୍କର୍ମ ପୀଡ଼ିତାକୁ ଖରାପ ବ୍ୟବହାର ସାଙ୍ଗେ ଏଫଆଇଆର୍‌ନେ ନାଇଁ ରଖବାର ଅଭିଯୋଗ। ଏସପିକୁ ଗୁହାରି କଲା ଉତାରୁ ଯାଇ ଯାଞ୍ଚ ମୂଲ କଲା ଥାନା ବାବୁ। ହୀରାକୁଦନେ ମୂଲ ହେଲା ପକ୍ଷୀ ଗନା। ଡ୍ୟାମ୍‌ନେ 356 ବର୍ଗ କିଲୋମିଟର ଅଞ୍ଚଳନେ ବାଇନାକୁଲାର ଆର୍ ଜିପିଏସ୍ ଥି ହେଉଛେ ଗନା ପକ୍ଷୀକର ସଂଖ୍ୟା। ହୀରାକୁଦ, ଝାରସୁଗୁଡ଼ା ଆର୍ ସମ୍ବଲପୁର ବନ ବିଭାଗର 21ଟା ଟିମ୍ ହେଇଛନ୍ ସାମିଲ। ଜୁହାର, ଫିଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା କାଁ ରହିଛେ ଆଜର ଖବର। ରାଉରକେଲା ଷ୍ଟିଲ୍ ପ୍ଲାଣ୍ଟ ଗ୍ୟାସ୍ ଲିକ୍ ଘଟଣାନେ ତଦନ୍ତ କମିଟି ଗଠନ ହେଇଛେ। ତଦନ୍ତ ଲାଗି ଉଚ୍ଚସ୍ତରୀୟ ତଦନ୍ତ କମିଟି ଗଠନ କରିଛନ୍ ସେଲ୍ ମୁଖ୍ୟାଲୟ। ବୋକାରୋ ଷ୍ଟିଲ୍ ପ୍ଲାଣ୍ଟନେ ଅବସ୍ଥାପିତ କାର୍ଯ୍ୟନିର୍ବାହୀ ନିର୍ଦ୍ଦେଶକ ଅତନୁ କୁମାର ଭୌମିକର ନେତୃତ୍ୱନେ ଇ କମିଟି ଗଠନ ହେଇଛେ। ଟିମ୍‌ନେ କୋଲକାତା, ଭିଲାଇ, ଦୁର୍ଗାପୁର ଷ୍ଟିଲ୍ ପ୍ଲାଣ୍ଟ ସିଏଜିଏମ୍ ସାମିଲ ରହିଛନ୍। ହେନ୍ତି ଘଟଣାକେ ନେଇକରି ରାଜନୀତି ଭିଲ୍ ବଢ଼ବାର୍ ନେ ଲାଗିଛେ। ସେଆଡ଼େ ରାଉରକେଲା ଇସ୍ପାତ କାରଖାନା ଗ୍ୟାସ୍ ଲିକ୍ ଘଟଣାନେ ଆରଏସପି ଅଧିକାରୀକର ସସ୍ପେଣ୍ଡ ତିନ୍‌କେ ପହୁଞ୍ଚିଛେ। କର୍ତ୍ତବ୍ୟନେ ଅବହେଳା ଲାଗି ସେଫ୍ଟି ବିଭାଗର ଆସିଷ୍ଟାଣ୍ଟ ମ୍ୟାନେଜର ସ୍ମୃତିରଞ୍ଜନ ସାହୁକୁ ସସ୍ପେଣ୍ଡ କରିଛନ୍ ଆରଏସପି ସିଇଓ ଦୀପକ ଚଟରାଜ। କାଲ୍ ଦୁଇ ଜଣ ଡିଜିଏମ୍ ଜି ବାରିକ ଆର୍ ଏନ୍ ଦାସକୁ ସମାନ ଅଭିଯୋଗନେ ସସ୍ପେଣ୍ଡ କରାହେଇଥିଲା। ରାଉରକେଲା ଏମଏଲଏ ଶାରଦା ନାୟକର ନେତୃତ୍ୱନେ ବିଜେଡି କର୍ମୀ ଏଡିଏମ୍ ଅଫିସ ସାମନାନେ ବିକ୍ଷୋଭ କରି ସୁନ୍ଦରଗଡ଼ ଜିଲ୍ଲାପାଳକୁ ଗୁଟେ ଦାବି ପତର ଦେଇଛନ୍। ଇ ଅଭିଯୋଗ ଉପରେ କଲେକ୍ଟର ଯାଞ୍ଚ କରବେ ବୋଲି କହିଛନ୍। I think police have done wonderful job yesterday. ସେମିତି ବି ଆମର ଇସ୍ୟୁ ବୋଧେ ଲାଗୁନି, but if there is anything, Supreme Court ଯୋଉ କହିଲେ ଆମେ ଏବେ କରିପାରୁନୁ, immediately we will be taking up steps. There is no way that we will unfollow, ମାନେ କାହାକୁ ଫଲୋ ନା କରିବ ଭଳିଆ କିଛି ସ୍ଥିତି ନାହିଁ। RSP is bound, duty bound, administration is duty bound. ଆମେ ଏନସ୍યોର କରିବୁ କି protection and safety of the people is ensured. ଚାଷୀ ମାରନା ନୀତି ପ୍ରତିବାଦନେ ଗଲା କାଏଲ ବିଜେପିର ରାସ୍ତା ଛେକାକେ 24 ଘଣ୍ଟା ପୁରଲାନ, ହେଲେ କେନ୍ସି ଲାଭ ନାଇଁ ମିଲେ। 53 ନମ୍ବର ଏନ୍ଏଚ୍ ଜମନକିରାର ସନପତର ଠାନେ ବିଜେପିର ନେତା ଆର୍ କର୍ମୀମାନେ ଦିନ ରାତ ଧାରଣା ଦେଇଛନ୍, ଯେନ୍ଥି ଲାଗି ରାସ୍ତା ତରାନେ ଶହ ଶହ ଗାଡ଼ି ଅଟକି ରହିଛେ। ଧାନ ଘିନାନେ ଅବ୍ୟବସ୍ଥା, ଧାନ ନେବାନେ ଟୋକନ ଟାର୍ଗେଟ ସରିଯିବା, ଟୋକନ ଲାଭ ସମେତର ଭିନ୍ ଭିନ୍ ଦାବି ପୂରା ନାଇଁ ହେବାର ତକ୍ ଆନ୍ଦୋଳନ ଜାରି ରହେବା ବୋଲି ବିଜେପି କର୍ମୀ ଧମକ ଦେଇଛନ୍। ପ୍ରଶାସନିକ ଅଧିକାରୀ ଘଟଣା ଜାଗାନେ କଥାବାର୍ତ୍ତା ହେଲା ଉତାରୁ ଭିଲ୍ କେନ୍ସି ସମାଧାନ ନାଇଁ ହେଇପାରି। ଘଟଣା ଜାଗାନେ ଇ ବାବଦେ ଅଧିକା ସୂଚନା ଦେଇଛନ୍ ଆମର କୁଚିଣ୍ଡା ପ୍ରତିନିଧି ଦେବେନ୍ଦ୍ର ବେହେରା। ଧାନ ବିକ୍ରି ସମସ୍ୟା, ମିଲର୍ସ ଟାର୍ଗେଟ ଅଭାବ ଲାଗି ଚାଷୀ ବିଭିନ୍ନ ସମୟ ଥି ହନ୍ତସନ୍ତ ହେଉଥିଲା ବେଲକେ ବିଜେପି ଇତାର ଅନୁଧ୍ୟାନ କରୁଥିଲା। ଆଉ ସେ 6 ତାରିଖନେ କୁଚିଣ୍ଡା ବନ୍ଦ ଡାକରା ଦେଇଥିଲା ବେଲକେ ପାଖାପାଖି ଛଅ ସାତଟା ରାସ୍ତାକେ ପୁରାପୁରି ଅବରୋଧ କରିଥିଲା। ଦେଖୁନ୍ ଆଜ୍ଞା, ଯେତେବେଲେ ତକ୍ ଆମର୍ ସମସ୍ୟାର ସମାଧାନ ନାଇଁ ହୁଏ, ଆମେ ରାଜରାସ୍ତା ଅବରୋଧ କରିକିରି ରଖ୍ମୁ। ଆଉ ଇଟା ବାରମ୍ବାର ଆମେ କହି ଆସୁଛୁଁ, ପ୍ରଶାସନକେ ବି, ସରକାରକେ ବି ଆପଣମାନଙ୍କର ମାଧ୍ୟମରେ ଅନେକ ଥର ସୂଚନା ଦେଇ ସାରିଲୁନ। ଆଉ ସେ ଆମର୍ ସାଙ୍ଗେ ସେ ଖେଲ୍ ନାଇଁ ଖେଲୁ, ଆଉ ଆମର୍ ଯେନ୍ ସମସ୍ୟା ଅଛେ, ତାର୍ ସମାଧାନ ଦିଗରେ ସେ ପଦକ୍ଷେପ ଜରୁର ନଉ ଜଲ୍ଦି। ସମସ୍ୟାର ସମାଧାନ ନି ହେବା ଯାକର ଇ ଆନ୍ଦୋଳନ ଜାରି ରହେବା କହିକରି ସେ ଚେତାବନୀ ଦଉଥିଲା ବେଲକେ ଆଉ ଜଣେ ଚାଷୀ ନେତା ଅଛନ୍, ବିଜେପି ନେତା ଅଛନ୍, ତାଙ୍କର ସାଙ୍ଗରେ ଆଲୋଚନା କରବି, କାନ୍ ରହେବା ପ୍ରତିକ୍ରିୟା। ଆପଣମାନେ ଅହରାତ୍ର ଇନେ ଧାରଣାରେ ବସିଛନ୍। ଇଟା ତ ଟ୍ରେଲର ହେଇଛେ, ଆଗକେ ବହୁତ କିଛି ବାକି ଅଛେ। ଆଜ୍ ଆମେ ପ୍ରଶାସନକେ ଜଣେଇ ଦଉଛୁଁ, ସରକାରକେ ଜଣେଇ ଦଉଛୁଁ, ଯଦି ଚାଷୀମାନଙ୍କର ଟୋକନ ଲ୍ୟାପ୍ସ ହେଇଥିବା ଯଦି ତାକେ ସଚଳ ନି କରେ, ଆଉ ଚାଷୀମାନଙ୍କର ଟାର୍ଗେଟ ଯଦି ପୂରଣ ନି କରେ, ତାହେଲେ ଆମେ ଏଇ ଅବଧିନ କାଳ ପର୍ଯ୍ୟନ୍ତ ଆମେ ରାଜରାସ୍ତାରେ ଆମେ ଶୁଇକିରି ରହେମୁ। ବ୍ୟବସ୍ଥା ନାଇଁନ କି ସରକାର ପାଖରେ ବ୍ୟବସ୍ଥା ନାଇଁନ, ବ୍ୟବସ୍ଥା ନାଇଁନ ବୋଲିକା ଠକବାରଟା ଇଟା ବହୁତ ବଡ଼ ଦୁର୍ବିସହ ହଉଛେ। ଯେ ଇନେ ଯେତେ ଟାର୍ଗେଟ ଦିଆଯାଇଛେ ସମ୍ବଲପୁର ଜିଲ୍ଲାକେ, ଯେନ୍ 38 ଲକ୍ଷ ଟାର୍ଗେଟ ଦିଆଯାଇଛେ, ବର୍ତ୍ତମାନ 22 ଲକ୍ଷ ଧାନ ବିକ୍ରି ହେଇଛେ, ଆଉ ବାକି ଧାନ କେବେ ବିକବେ? ଦେଖୁନ୍, ଓଡ଼ିଶା ବର୍ତ୍ତମାନ ଗୁଟେ ଅଣଓଡ଼ିଆ ଆଇଏଏସ୍ ଅଫିସରର ଶାସନାଧୀନ ହେଇକିରି ଅଛେ। କୌଣସି ଜନପ୍ରତିନିଧି ବି ସରକାରର ଅଂଶୀଦାର ବୋଲି କହି ନି ପାରନ୍। ଇ ସବୁ ଯାହା ଘଟଣା ଘଟୁଛେ, ତାର ଘଟଣାର ପଛରେ ପାଣ୍ଡିଆନ। ସେ ବିଚରା ଚାଷ କାଣା ଜାନିନି। ଇନେ ଚାଷୀର ଧାନଟା ଡିସେମ୍ବର ମାସେ ବାହାରବା କି ଜାନୁଆରୀ ମାସେ ବାହାରବା, ସେମାନେ ଭୁବନେଶ୍ୱରରେ ଥାଇକିରି ଟୋକନଟା ପଠାବେ। ଧାନଟା କେଭେ ବାହାରବା ତମେ କେନ୍ତା ଜାନଲ ଯେ ଭୁବନେଶ୍ୱରରୁ ପଠାଲ? ଟାର୍ଗେଟ ନାଇଁନ ବୋଲି ଟୋକନ ଲେପ୍ସ ହଉଛେ, ସେଥିର୍ଲାଗି ତାଙ୍କର୍ ଭୁଲ୍ ଆଏ, ଚାଷୀର୍ କୌଣସି ଭୁଲ୍ ନାଇଁନ। ନିଶ୍ଚିତ ଭାବେ ଇ ଯେତେବେଳେ ପଞ୍ଜୀକରଣ ହେଇଥିଲା, ସରକାର ପାଖେ ତ ରିପୋର୍ଟ ଥିବା ଯେ ଇ ଅଞ୍ଚଳରେ କେତେ ଧାନ ବିକ୍ରି ହେବା? ପୁରାପୁରି ଭାବରେ ସରକାର ପାଖେ ସମ୍ବଲପୁର ଜିଲ୍ଲାରେ ପାଖାପାଖି 85,000 ଚାଷୀଙ୍କ ରେଜିଷ୍ଟ୍ରେସନ ହେଇଛେ। ସେଥିରେ କମ୍ ସେ କମ୍ 35 ଲକ୍ଷ କୁଇଣ୍ଟାଲ କିମ୍ବା 36 ଲକ୍ଷ କୁଇଣ୍ଟାଲ ଧାନ କିଣା ହେବାର କଥା, କିନ୍ତୁ ବର୍ତ୍ତମାନ ତକ୍ 31 ଲକ୍ଷ କୁଇଣ୍ଟାଲ ଧାନ କିଣିକରି ସେମାନେ ଚୁପଚାପ ବସି ପଡ଼ିଛନ୍। ଏଫଏକ୍ୟୁ ଆର୍‌ରେ ପହେଲେ କଟନୀ ଛଟନୀ, ତାରପରେ ଟୋକନ ବ୍ୟବସ୍ଥା, ତାରପରେ ଏଖେନ୍ ଟାର୍ଗେଟ ନି ଦେବାର ଲାଗି ଚାଷୀ ହନ୍ତସନ୍ତ ହଉଛେ। ଇଥିର୍ ଲାଗି ବିଜେପି ଆଏଜ୍ ରାସ୍ତାକେ ଉତରିଛେ। ଆଉ ଜବ୍ ତକ୍ ଚାଷୀର୍ ସୁବିଧା କରା ନି ଯାଇଛେ, ତବ୍ ତକ୍ ଇ ଧାରଣା ରହେବା ବୋଲିକିରି ଦାବି କରୁଛନ୍। କୁଚିଣ୍ଡା ଷଣ୍ଢପଥର ଧାରଣାସ୍ଥଳନୁ ଦେବେନ୍ଦ୍ର ବେହେରା, ଓଟିଭି। ସବୁବେଲେ ଚର୍ଚ୍ଚାନେ ଥିସି ଆଦର୍ଶ ଥାନା, କେତେବେଲେ ଅଭିଯୋଗ ନାଇଁ ରଖବାର୍ ଲାଗି ତ ଆର୍ କେତେବେଲେ କୋର୍ଟର ଆଦେଶ ଅବମାନନାକେ ନେଇକରି। ହେଲେ ଇହାଦେ ଆସିଛେ ଗୁଟେ ସଙ୍ଗୀନ ଘଟଣା। ଝନେ ଦୁଷ୍କର୍ମ ପୀଡ଼ିତାକୁ ଥାନା କର୍ମଚାରୀ ଖରାପ ବ୍ୟବହାର କରିଥିବା ଅଭିଯୋଗ ଆନିଛନ୍ ଖୋଦ୍ ପୀଡ଼ିତା। ନ୍ୟାୟ ଲାଗି ଥାନାକେ ଗଲେ, ହେଲେ ଥାନା ବାବୁ ଏଫଆଇଆର୍ ନାଇଁ ରଖିକରି ଖରାପ ଭାଷାଥି ଗାଲି କରିଥିବା ଅଭିଯୋଗ ହେଇଛେ। ସିଆଡ଼େ ଏସପିକୁ ଜନାଲା ଉତାରୁ ଆଦର୍ଶ ଥାନାର ବଡ଼ବାବୁ ଘଟଣାର ତଦନ୍ତ କାମ ମୂଲ କଲେ ଆର୍ ଅଭିଯୁକ୍ତକେ ଗିରଫ କରିଛେ ପୁଲିସ। ହେଲେ ଇହାଦେ ଆଦର୍ଶ ଥାନା ପୁଲିସ ବାବୁକର ଇ ବ୍ୟବହାରକେ ଜୋର ଧରିଛେ ଚର୍ଚ୍ଚା। ବଲାଙ୍ଗୀର ପୁଲିସ ଆପଣକର ଆର୍ ଆପଣକର ଲାଗିର। ବଲାଙ୍ଗୀର ଏସପି ଅଫିସନେ ଲାଗିଛେ ଇ ସ୍ଲୋଗାନ। ଆର୍ ସାଇନବୋର୍ଡର ଠିକ୍ ତଲେ ପୁଲିସର ଖରାପ ବ୍ୟବହାରକେ ନେଇ କାନ୍ଦୁଛନ୍ ଇ ମହିଲା। ବଲାଙ୍ଗୀର ସହରେ ରହୁଥିବାର ଇ ମହିଲା 2 ଦିନ ଆଗନୁ ଝନେ ଜୁଆନ ତାହାକୁ ଦୁଷ୍କର୍ମ କରିଥିବାର ଅଭିଯୋଗ କରିଛନ୍। ଆର୍ ଇ ଅଭିଯୋଗ ଜନାବାର ଲାଗି ସେ ବଲାଙ୍ଗୀର ଆଦର୍ଶ ଥାନାନେ ପହୁଞ୍ଚିଥିଲେ। ସକାଲୁ ବେଲବୁଡ଼ା ହେଲା, ହେଲେ ପୁଲିସ ତାକର ଅଭିଯୋଗ ନାଇଁ ଶୁନଲା। ଉଲ୍ଟା ଆଦର୍ଶ ଥାନାର ଦୁଇ ଜଣ ପୁଲିସ ବାବୁ ତାହାକୁ ଖରାପ ଭାଷାଥି ଗାଲି ଦେଇଥିବା ପୀଡ଼ିତା ଅଭିଯୋଗ କରିଛନ୍। ଶେଷେ କାନ୍ଦି କାନ୍ଦି ଏସପି ଅଫିସନେ ପୁହଞ୍ଚି ଅଭିଯୋଗ ଜନେଇଥିଲେ। ଆର୍ ତାର୍ ଉତାରୁ ଆଦର୍ଶ ଥାନାର ବଡ଼ବାବୁକୁ ଏସପି ଅଫିସନୁ ଡକରା ହେଲା। ଆର୍ ବଡ଼ବାବୁ ପୀଡ଼ିତାକୁ ନେଇ ମୂଲ କଲେ ଯାଞ୍ଚ। ମୁଇଁ ଟାଉନ୍ ଥାନାକେ ଗନି ଯେ ହେଟା କହେଲା ଯେ, ପୁଲିସ କହେଲା ଯେ ତୁଇ କିଛି ନାଇନ, ତୋତେ ପାଗଲଖାନାକେ ପଠେଇଦେମୁ ବଏଲେ। ଆର୍ ପ୍ରଧାନ ଆଜ୍ଞା କହେଲେ, ତୋର୍ କାଁ ଇଜ୍ଜତ ମହତ୍ ଅଛେ ବଏଲା। ଆର୍ ମତେ ପୁଲିସ କହେଲା, ତୋର୍ ଏଫଆଇଆର୍ ନି ରଖୁଁ, ଯା ଭାଗ ବଏଲା ମତେ ହେନୁ। ମୁଇଁ ସୁରକ୍ଷା ଲାଗି ଯାଇଥିନି ଆଜ୍ଞା, ମୋର୍ ଟାଙ୍ଗି ତରୁଆଲ ସବୁ ରଖିଛନ୍ ଆର୍ ମତେ ଗୋହଡ଼ି ଦେଲେ ହେନୁ ପୁଲିସ ମାନେ। 1 ବଜେନୁ ବସିଛେଁ ଯେ ବସିଛେଁ, ଏତ୍କି ବେଲ୍ ତକ୍ ବି ନି ଶୁନବାର୍ ପୁଲିସ ମାନେ। ଏସପିକର ନିର୍ଦ୍ଦେଶ ପାଇଲା ଉତାରୁ ଘଟଣାର ଖୁଲତାଡ଼ କଲେ ଆଦର୍ଶ ଥାନାର ବାବୁ ଆର୍ ଅଭିଯୁକ୍ତକେ ଆରେଷ୍ଟ କରିଥିଲେ। ହେଲେ ଅଭିଯୁକ୍ତର ଡାକ୍ତରୀ ମାଇନା ଲାଗି ହସ୍ପିଟାଲ ନେଲା ବେଲକେ ପୁଲିସ ହାତୁ ଫେରାର ମାରିଥିଲା। ଶେଷେ ଲୁକେ ଅଭିଯୁକ୍ତକେ ଧରି ପୁଲିସନେ ଦେଇଥିଲେ। ଆର୍ ଇହାଦେ ଅଭିଯୁକ୍ତର ଡାକ୍ତରୀ ମାଇନା କରି କୋର୍ଟ ଚାଲାନ କରିଛେ ଆଦର୍ଶ ପୁଲିସ। ହେଲେ ପୀଡ଼ିତାକର ଏଫଆଇଆର୍‌କେ ଥାନାର ଉନିହା ଅଧିକାରୀ କାଏଁ କରି ନାଇଁ ରଖଲେ, ପଚରାଲା ବେଲକେ ଇ ବାବଦେ କିଛି ନାଇଁ କହେଲେ ଥାନା ବାବୁ। ଉଲ୍ଟା ବିନା ଏଫଆଇଆର୍ ଥି କେନ୍ତା ଯାଞ୍ଚ କରମି ବୋଲି ଜବାବ ଦେଇଥିଲେ। ରେପ୍ କେସ୍ଟା କ'ଣ ମୁଁ ମୋ ନିଜ ଆଡ଼ୁ ଏଫଆଇଆର୍ କରିବି? ଆବେଦନ ଦେଲେ, ହଁ, ଠିକ୍ ଅଛି, ଗୋଟେ ଆକ୍ସିଡେଣ୍ଟ ହେଇଗଲା, ନିଜ ଆଡ଼ୁ ଆମେ କରିଦେବୁ ଏଫଆଇଆର୍। ରେପ୍ କେସ୍ ଜଣକୁ ରେପ୍ ହେଇଛି, ଶୁଣ, ରେପ୍ କେସ୍ ହେଲା, ଠିକ୍ ଅଛି, ରାତିରେ ଦେଲା ଆସିକିରି କେସ୍, ଆମେ ତ ବିନା କେସ୍ରେ ତ ଧରିକିରି ବୁଲିବୁ 5 ଘଣ୍ଟା ଖୋଜି ଖୋଜି। ବଲାଙ୍ଗୀର ପୁଲିସ ଆପଣଙ୍କର ଆର୍ ଆପଣଙ୍କର ଲାଗି। ହେଲେ ଆଦର୍ଶ ଥାନାର ଅଲଗା ବିଚାର। ଇନେ କାମ୍ ନାଇଁ ଦେବାର 5T ମନ୍ତ୍ର। ବାବୁ ବିନ୍ଦାସ। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ନୂଆପଡ଼ା ଜିଲ୍ଲା କୋମନା ପଞ୍ଚାୟତର ବୀରସିଂପଡ଼ା ଗାଁନେ ବାଘ ଡର୍। କିଛି ଦିନ ହେଲା ଇ ଅଞ୍ଚଳନେ ଗୁଟେ କଲରାପତ୍ରିଆ ମାତିଥିବାର ଗାଁ ଲୋକ୍ କହିଛନ୍। ଗୁଟେ ଲେଖେ ଛେଲ୍ ଆର୍ ମେଢ଼ିକେ କଲରାପତ୍ରିଆ ମାରି ଖାଇ ଦେଇଥିବାର ବେଲକେ ତାର୍ ଆକ୍ରମଣ ଥି ଗୁଟେ ବଲଦ ଭିଲ୍ ଆହତ ହେଇଛେ। 2 ଦିନ ତଲେ ନବୀନ ମାଝୀ ଗାଁ ପାସେ ଛେଲ୍ ଚରଉଥିଲା ବେଲକେ କଲରାପତ୍ରିଆ ବାଘଟା ଆସି ଛେଲ୍‌କେ ଟେକି ନେଇଥିଲା ବୋଲି ନବୀନ କହିଛନ୍। ଇତାର ଆଗନୁ ଦୁଇଟା ବଲଦକେ ଭିଲ୍ ମାରି ଖାଇ ଦେଇଥିବାର ଗାଁ ଲୋକ୍ ଅଭିଯୋଗ କରିଛନ୍। ବାଘ ଡରେ ଲୋକ୍ ଡରିକିନା ଅଛନ୍। ସେଆଡ଼େ ଅଭିଯୋଗ ପାଇଲା ଉତାରୁ ବନ ବିଭାଗ ଗାଁନେ ପୁହଞ୍ଚିକିନା ତଦନ୍ତ ମୂଲ କରିଛେ। ସିଆଡ଼ୁ ଚିତା ଆସ୍ଲା, ଗୁଟେ ଛେଲ୍‌କେ, ଗୁଟେ ମେଢ଼ିକେ ଚାବିକି ଦେଲା ପୁରା। ସେଟା ଆର୍ ନାଇଁ ପାରୁନା ଆଜ୍ଞା, ସେଟାକେ ଆର୍ ଖୁଜି ଯାଇଥିନୁ, ଖାଲି ମାଂସ ସବ୍ ଖାଇ ଦେଇଛେ, ଆର୍ ତାର୍ ହାଡ଼୍ ଗୋଡ଼୍ ଖାଲି ବଚିଛେ, ଆର୍ କିଛି ନାଇନ। ଫେର୍ ଇନକ୍ୱାରି କରି ଯାଇକରି ଆମେ ଦେଖଲୁ ଯେ ପ୍ରକୃତରେ ସେଟା ଗୋଟେ ଛେଲିକୁ ଆଉ ଗୋଟେ ମେଣ୍ଢାକୁ ନେଇକରି ଯାଇଛେ ସେ। ଆଉ ସେ ଲୋକମାନଙ୍କୁ କୁହାଯାଇଛି ଗୋଟେ ଲିଖିତ ଅର୍ଡ଼ର ଦେବେ ବୋଲିକରି। ଲିଖିତ ଅର୍ଡ଼ର ଦେଇ ସାରିଲା ପରେ ତାଙ୍କୁ ଗୋଟେ ଯାହା କମ୍ପେନସେସନ୍ ପେମେଣ୍ଟ ମିଳିବାର ଅଛି, ସେ ତାକୁ ଦିଆଯିବ। ଆଉ ତାପରେ ଆମର ଷ୍ଟାଫ୍ମାନଙ୍କୁ ସେ ଆଲର୍ଟ କରି ଦିଆଯାଇଛି ଟିକେ ଆଲର୍ଟ ହେବା ପାଇଁ, ଆଉ ଟିକେ ଜଗି ରଖିକରି ଦେଖାରେଖ କରିବା ପାଇଁ ଷ୍ଟାଫ୍ମାନଙ୍କୁ ବି ଆଲର୍ଟ କରି ରଖାଯାଇଛି। ହୀରାକୁଦ ଡ୍ୟାମ୍‌ନେ ଆଇଜଠାନୁ ମୂଲ ହେଇଛେ ପକ୍ଷୀ ଗନା କାମ। ବନ ବିଭାଗର 21ଟା ଟିମ୍ ଡ୍ୟାମ୍ ଭିତରକେ ଯାଇକରି ବାଇନାକୁଲାର ଆର୍ GPSନେ ପକ୍ଷୀ ଗନୁଛନ୍। ଡ୍ୟାମ୍‌ର 356 ବର୍ଗ କିଲୋମିଟର ଏରିଆ ଥି 21ଟା ସେକ୍ଟରକେ ଇ ଗନା କାମ ମୂଲ ହେଇଛେ। ହୀରାକୁଦ, ଝାରସୁଗୁଡ଼ା ଆର୍ ସମ୍ବଲପୁର ବନ ବିଭାଗର 21ଟା ଟିମ୍ ଗୁଟେ ଗୁଟେ ସେକ୍ଟରନେ ପକ୍ଷୀ ଗନା କାମ ମୂଲ କରିଛନ୍। ଆଜି ଆମର ହୀରାକୁଦ ୱାଇଲ୍ଡ ଲାଇଫ୍ ଡିଭିଜନ ତରଫରୁ ଏଠି ଆମର ଏଣ୍ଟାୟାର ହୀରାକୁଦ ରିଜର୍ଭର ଭିତରେ ପ୍ରାୟ 356 ସ୍କୋୟାର କିଲୋମିଟର ଏରିଆ ଭିତରେ ଆମର ପକ୍ଷୀ ଗଣନା କାର୍ଯ୍ୟକ୍ରମ ଆରମ୍ଭ ହେଉଛି। ଆଉ ସେଥିପାଇଁ ଏଇଟା ଝାରସୁଗୁଡ଼ା forest division, Sambalpur forest division, Hirakud wild life division ତରଫରୁ ମିଳିତ ଭାବେ କରାଯାଉଛି। ଆମର ପକ୍ଷୀ ଗଣନା ଏରିଆକୁ ଟୋଟାଲ 18ଟା ସେକ୍ଟରରେ ବିଭକ୍ତ କରାଯାଇଛି ହୀରାକୁଦ ରିଜର୍ଭରକୁ ଏବଂ ପାୱାର ଚ୍ୟାନେଲକୁ ତିନିଟା ସେକ୍ଟର ବିଭକ୍ତ କରାଯାଇଛି। ସେମିତି 21ଟା ସେକ୍ଟର ବିଭକ୍ତ କରାଯାଇଛି ଏବଂ ଆମର 14ଟା ବୋଟ୍, ଛଅଟା ଲଞ୍ଚ ସାହାଯ୍ୟରେ ଏବଂ ଗୋଟେ ଭେହିକିଲ୍ ସାହାଯ୍ୟରେ ଏସବୁ ପକ୍ଷୀ ଗଣନା କାର୍ଯ୍ୟ। ବ୍ରେକ୍ ଉତାରୁ ସ୍ୱାଗତ। ପାଖାପାଖି 10 ମାସ ଉତାରୁ କାଏଲ୍ ଖୁଲବା ହାଇସ୍କୁଲ। ଏଥିର୍ ଲାଗି ନୂଆପଡ଼ାନେ ଚାଲିଛେ ପ୍ରସ୍ତୁତି। ସ୍କୁଲର କ୍ଲାସରୁମକେ ସାନିଟାଇଜ କରବାର ସାଙ୍ଗେ ସଫା ସୁତରା ହେଉଛେ। ଜିତା ମିତ୍ର ହାଇସ୍କୁଲନେ ଇ ବଛର 78 ଝନ୍ ମେଟ୍ରିକ କ୍ଲାସ ପଢ଼ବେ। ହେଥିର୍ ଲାଗି ଟେବୁଲ ଚେୟାର ସାଙ୍ଗେ ବ୍ଲାକବୋର୍ଡ ସଫା କରାହେଇଛେ। ହେନ୍ତେ ଜିଲ୍ଲାର ପାଞ୍ଚଟା ବ୍ଲକର 145ଟା ହାଇସ୍କୁଲନେ ମେଟ୍ରିକ ପିଲା ପାଠ ପଢ଼ବେ। ଜିଲ୍ଲା ପ୍ରଶାସନ ଆର୍ ଜିଲ୍ଲା ଶିକ୍ଷା ବିଭାଗ ତରଫୁ ସବୁ ହାଇସ୍କୁଲକେ ସରକାରୀ ଗାଇଡଲାଇନ ଦିଆହେଇଛେ। ପାଠପଢ଼ା ସାଙ୍ଗେ କୋଭିଡର SOP ପାଲନ କରବାରକେ ସରକାର କଡ଼ାକଡ଼ି ନିର୍ଦ୍ଦେଶ ଦେଇଛନ୍। ରାଜ୍ୟ ଶିକ୍ଷା ବିଭାଗର ଡେପୁଟି ଡାଇରେକ୍ଟର ଜିଲ୍ଲାକେ ଆସିକରି ଭିନ୍ ଭିନ୍ ସ୍କୁଲ ବୁଲି ଦେଖିଛନ୍। କରୋନା ସାଙ୍ଗେ ପାଠପଢ଼ା ବେଲେ ପିଲାକର ସୁରକ୍ଷାକେ ଯେନ୍ତେ ଧ୍ୟାନ ଦିଆଯିବା, ସେ ବାବଦେ ଜିଲ୍ଲା ପ୍ରଶାସନ ତରଫୁ ସବୁ ବ୍ୟବସ୍ଥା କରାହେଇଛେ। ସମସ୍ତେ ସରକାରଙ୍କ ନିୟମ ଅନୁସାରେ, କୋଭିଡ-19 SOP ଅନୁସାରେ ଠିକ୍ ଚଲାମା। ମୁଇଁ ସମସ୍ତଙ୍କର ସାହାଯ୍ୟ କାମନା କରୁଛେଁ, ମୋର ଆଶା ବି କରୁଛେଁ ଯେ ସମସ୍ତେ ଏଥିନେ ନିଶ୍ଚିତ ଭାବେ ସହଯୋଗ କରବେ। ଯେହେତୁ ପିଲାର ଗୁଟେ ବର୍ଷର ଗୁଟେ ସବାଲ ଥିଲା, ଯେନ୍ତାକି ପିଲା ପାଠ୍ ପଢ଼ି ପାରବା, ଆଗକେ ଯାଇକରି କମ୍ପିଟ୍ କରିପାରବା। ତେଣୁ ଆମେ ତ ଖୁସି ଅଛୁଁ। ଆମେ ଆଶା କରୁଛୁ ଯେ ଆମର ଆଗାମୀ ଯେଉଁ 8 ତାରିଖ ସ୍କୁଲ ଖୋଲା ହେବ, ସେଥିରେ କୌଣସି ତ୍ରୁଟି ରହିବ ନାହିଁ ଏବଂ ବ୍ଲକ ଲେଭେଲରେ ବି ମଧ୍ୟ ଆମେ ବ୍ଲକର ଯେଉଁ BDO ମାନେ, BEO ମାନେ ଅଛନ୍ତି, ସେମାନଙ୍କୁ ସେନ୍ସିଟାଇଜ୍ କରୁଛୁ। ଟିଚରମାନଙ୍କୁ ମଧ୍ୟ ଆମେ ସେନ୍ସିଟାଇଜ୍ କରିସାରିଛୁ, ପ୍ରଧାନ ଶିକ୍ଷକ ଶିକ୍ଷୟିତ୍ରୀମାନଙ୍କୁ, ଏବଂ ଏଥିରେ ପ୍ରକ୍ରିୟାଟା ପୁରା ଆମେ ଲାଗି ପଡ଼ିଛୁ ଏବଂ ଆସନ୍ତା 8 ତାରିଖରେ ଠିକ୍ ଭାବରେ ଆମର ଜିଲ୍ଲାରେ ସ୍କୁଲଟା ଆରମ୍ଭ ହେବ ବୋଲିକରି ଆମେ ଆଶା କରୁଛୁ। ସ୍କୁଲ ରିଓପେନିଂ କରିବା ଏବଂ ହଷ୍ଟେଲ ଖୋଲିବା, ସେ ଏସବୁକୁ ଭଲ ଭାବରେ, କଡ଼ାକଡ଼ି ଭାବରେ ପାଳନ କରିବାକୁ ପଡ଼ିବ ଏବଂ ଏଥିରେ ଆମର ପ୍ରଧାନ ଶିକ୍ଷକ ଏବଂ ଅନ୍ୟାନ୍ୟ ଶିକ୍ଷକ ଶିକ୍ଷୟିତ୍ରୀ ଏବଂ ଅନ୍ୟାନ୍ୟ କର୍ମଚାରୀ, SMC, SMDCଙ୍କର ଗୁରୁତ୍ୱପୂର୍ଣ୍ଣ ଭୂମିକା ରହିଅଛି। ନୂଆ ବଛରନେ ଛିନା ଛିନା ହରିଶଙ୍କର। ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ବ୍ଲକନେ ଥିବାର ହରିଶଙ୍କରନେ ଫି ବଛର ନୂଆ ବରଷ ଆଇଲେ ଟୁରିଷ୍ଟମାନକର ଭିଡ଼ ଜମିଥାସି। ହେଲେ କରୋନା କଟକଣା ଲାଗି ମନ୍ଦିର ନାଇଁ ଖୁଲବାରନୁ ଭକତ ହରି ଆର୍ ଶଙ୍କରକୁ ଦର୍ଶନ କରି ନାଇଁ ପାରି ନିରାଶ ହଉଛନ୍। କୋଭିଡ ଗାଇଡଲାଇନ ଅନୁସାର ମନ୍ଦିର ଖୁଲବାକେ ଦାବି କରିଛନ୍ ସ୍ଥାନୀୟ ଲୋକ। ମନ୍ଦିର ଆଘାଡ଼େ ତାଲା, ଚାରିଆଡ଼ ଛିନା ଛିନା। ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ବ୍ଲକନେ ଥିବାର ହରିଶଙ୍କର ମନ୍ଦିର ଦର୍ଶନ ଲାଗି ନୂଆ ବଛରନେ ଭକତମାନକର ଭିଡ଼ ଜମିଥାସି। ହେଲେ କରୋନା ଲାଗି ଫିକା ପଡ଼ିଛେ ଇ ପୀଠ। ଫି ବଛର ଜିଲ୍ଲା ତଥା ରାଏଜ୍ ବାହାରୁ କେତନି କେତେ ଭକତମାନେ ଆସିଥାଏସନ୍। ପ୍ରାକୃତିକ ପରିବେଶକେ ଦେଖବାର୍ ସାଙ୍ଗେ ପାପନାସିନୀ ଝରନା ପାନିନେ ଗାଧି କରି ହରି ଆର୍ ଶଙ୍କରକର ଆଶୀର୍ବାଦ ନେଇଥାଏସନ୍ ଭକତ। ଆମର ଯେଉଁ ଠାକୁରଙ୍କୁ ଦର୍ଶନ କରିବାଟା ଏଇଟା ମୁଖ୍ୟ, ମାନେ ସେଇ ଜିନିଷ ରହିଯାଉଛି। ଯେହେତୁ ଆମର ଯେଉଁ କରୋନା ଇଏରେ ମାନେ କଟକଣାରେ ସେଇଟା ରହିଯାଉଛି, ଯାହାକି ବହୁତ ଦୁଃଖ ଲାଗୁଛି। ବହୁତ ବଢ଼ିଆ ଲାଗିଲା, ଏଇ ଜାଗାଟା ବହୁତ ସୁନ୍ଦର ଅଛି। ବଟ୍ ଗୋଟେ ପ୍ରୋବ୍ଲେମ୍ ହେଲା କି କୋଭିଡ କଟକଣା ଲାଗି ଆମର ମାନେ ଏତେ ଭିଡ଼ ନି ହେବା, ଯେହେତୁ ଆମର ଭଗବାନ ଦର୍ଶନ କରି ନି ହେବା, ମନ୍ଦିରଟା ବନ୍ଦ ରହୁଛି, ଆଉ ବାହାରୁ ଯାହା ଦର୍ଶନ କଲୁ ଆସିଛୁ, ଆଉ ସେଥିଲାଗି ଟିକେ ଦର୍ଶକଙ୍କ ଭିଡ଼ ଟିକେ କମି ଯାଇଛି। ବାକି ବହୁତ ବଢ଼ିଆ ଜାଗାଟା ଅଛି, ବହୁତ ସୁନ୍ଦର ଅଛି ପରିବେଶ। ପଶ୍ଚିମ ଓଡ଼ିଶାର ପ୍ରସିଦ୍ଧ ଶୈବପୀଠ ହରିଶଙ୍କରନେ ଶୀତ୍ ଦିନ ଲାଗି ଲୋକ୍ ନିଜର କୁଟୁମ୍ ଧରିକରି ପିକନିକ୍ ମନଉଛନ୍। ଝରନା ପାଏନ୍ ସାଙ୍ଗେ ସଲଡା ପଥରନେ ଗାଧବାର ମଜା ନେଉଛନ୍ ଲୋକ୍। ହେଲେ ଇ ବଛର ମନ୍ଦିର ଖୁଲୁ ନାଇଁ ଥିବାନୁ ଭକତ ମନେ ଉସତ ନାଇଁ। ଜଲଦି ମନ୍ଦିର ଖୁଲଲେ ସଭେ ଦର୍ଶନ ସାଙ୍ଗେ ପିକନିକର ମଜା ନେଇ ପାରବେ ବୋଲି ଦାବି କରିଛନ୍ ଲୋକ୍। ହରିଶଙ୍କରକେ ଆଜି ଆସିଥିଲୁ ପିକନିକ୍ ଲାଗି। କାଁ କରବା, ଆମର ଛୁଆ ପିଲା ଖାଇଲେ, ପିଇଲେ, ଜିଇଁଲେ, ଖାଇଲେ, ଏଠାର ମଜା ମଜଲିସ ବି କଲେ ଆଜ୍ଞା। ଲେକିନ୍ ଭଗବାନକେ ଟିକେ ଦର୍ଶନ ନାଇଁ କରି ପାରଲୁ। ଆମେ କାଁ ଦୋଷ କରିଛୁଁ ଏଇ ପଶ୍ଚିମ ଓଡ଼ିଶାର ଲୋକ୍ ଯେ ଆମକେ ବଢ଼ା ଟିକେ ଦୁଃଖ ଲାଗୁଛି। ସବୁ ବର୍ଷ ଯେନ୍ତା ଭିଡ଼ ଭାଡ଼ ହେଉଥିଲା, ଏ ବର୍ଷ ମଧ୍ୟ ହେତେ ଭିଡ଼ ଭକ୍ତଙ୍କ ସମାଗମ ହୋଇପାରି ନାହିଁ। ଭକ୍ତମାନେ ଦର୍ଶନକୁ ବହୁତ ଇଚ୍ଛୁକ ଥିବା ସତ୍ତ୍ୱେ ମଧ୍ୟ ସେମାନେ ଆମ ଯେଉଁ କୋଭିଡ଼ କରୋନା ଯେଉଁ ଆମ ପ୍ରଶାସନ ଯେଉଁ ନିୟମ ତିଆରି କରିଛନ୍ତି, ସେ ନିୟମ ପାଇଁ ଭକ୍ତମାନେ ଠାକୁରଙ୍କ ଦର୍ଶନ କରିପାରୁ ବହୁତ ଦୁଃଖ ପ୍ରକାଶ ମଧ୍ୟ କରୁଛନ୍ତି। ପାଟନାଗଡ଼ନୁ ବଂଶୀଧର ସେଠଙ୍କର ରିପୋର୍ଟ, ଓଟିଭି। ଚାଷୀ ପୁଅର୍ ବଡ଼ ସଫଳତା। ନିଜର୍ ଦୃଢ଼ ଇଚ୍ଛା ଶକ୍ତି ଆର୍ ପରିଶ୍ରମ ଥି ଇସ୍ରୋର ସାଇଣ୍ଟିଷ୍ଟ ହେଇଛନ୍ ବରଗଡ଼ ଜିଲ୍ଲା ଆମ୍ବବନା ବ୍ଲକର ଝାରପାଲି ଗାଁର ନିହାର ରଞ୍ଜନ ପ୍ରଧାନ। ପିଲାଦିନୁ ବିଜ୍ଞାନ ଆଡ଼କେ ଥିବାର ଆଗ୍ରହ ତାହାକୁ ସାଇଣ୍ଟିଷ୍ଟ କରିଥିବାର ସେ କହିଛନ୍। ଝାରପାଲି ଗାଁର ରାଜକୁମାର ପ୍ରଧାନ ଆର୍ ପଙ୍କଜିନୀ ପ୍ରଧାନଙ୍କର ସାନ ପୁଅ ନିହାରଙ୍କର ସଫଳତା ଲାଗି ବାପା ମା ଆର୍ ନିଜର ଟିଚରକୁ ସେ ଶ୍ରେୟ ଦେଇଛନ୍। ନିହାରଙ୍କର ସଫଳତା ଉତାରୁ ପରିବାର ଆର୍ ସ୍ଥାନୀୟ ଅଞ୍ଚଳରେ ଖୁସିର ମାହୋଲ ଦେଖା ଦେଇଛେ। ଇ ନେଇକରି ନିହାରଙ୍କର ସାଙ୍ଗେ ଅତକା କଥା ହେଇଛନ୍ ଆମର ବରଗଡ଼ ପ୍ରତିନିଧି ଦୀପକ ଶର୍ମା। ନିହାର ରଞ୍ଜନ ପ୍ରଧାନ ଅମ୍ବାଭନା ବ୍ଲକ ଝାରପାଲି ଗାଁର, ଆଜି ଇସ୍ରୋ ବୈଜ୍ଞାନିକ ହିସାବେ ସେ ମନୋନୀତ ହେଇଛନ୍। ତାଙ୍କର ପରିବାର ଲୋକମାନେ ଅଛନ୍, କେତେ ଉସତ ଆନନ୍ଦରେ ଅଛନ୍, ଆମେ ପଚରାମା ସିଧାସଳଖ। ତାଙ୍କର ବାପା ଅଛନ୍। ଗୁଟେ ଚାଷୀ ପରିବାରର ପୁଅଟେ ହେଇକରି ଆଜି ଇସ୍ରୋର ବୈଜ୍ଞାନିକ ହେଇଛନ୍, କେନ୍ତା ଲାଗୁଛେ, କାଣା କହେବେ ଆଜ୍ଞା? ମତେ ତ ବହୁତ ଖୁସ୍ ଲାଗୁଛେ। କେବେ ଭାବିଥିଲେ ଏନ୍ତା କିଛି? ନାଇଁ, ମୁଇଁ ନା ଭାବିଥିଲି। ତ କେନ୍ତେ କେତେ ପରିଶ୍ରମ କରୁଥିଲେ, କାଣା କରୁଥିଲେ? ବହୁତ ପରିଶ୍ରମ କରୁଛେଁ ସାର୍। ଆଉ ସେ ପରିଶ୍ରମର ଫଲ୍ ବି ଆଜ୍ ଦେଇଛେ। ହେତ୍କି କହ। ତାଙ୍କର ମା ଅଛନ୍, କେନ୍ତା ଲାଗୁଛେ ଗୋ ତୁମକୁ? ମତେ ଆଜ୍ ମୋର୍ ପୁଅ ଲାଗି ଗର୍ବ ଲାଗୁଛେ। ଆଜ୍ ଗୁଟେ ବୈଜ୍ଞାନିକ ହେଲେ, ସେ ନିଜେ ବୈଜ୍ଞାନିକ ହେବେ, କେନ୍ତା ତାହାକେ ନେଇକରି ଆପଣଙ୍କୁ କେତେ ଲାଗୁଛେ? ମୋର୍ ପୁଅ ଲାଗି ଆଜ୍ ମତେ ବହୁତ ଖୁସି ଲାଗୁଛେ, ଗର୍ବ ଲାଗୁଛେ। ସିଧାସଳଖ ସେ ନିଜେ ଅଛନ୍ ଯେ ପାଇଛନ୍ ଇସ୍ରୋ ବୈଜ୍ଞାନିକ, ତାଙ୍କର ସାଙ୍ଗେ କଥା ଲାଗ୍ମା। କାଣା କହେବେ ତାକେ ନେଇକରି, କେତେ ପରିଶ୍ରମ କରୁଥିଲେ, କେନୁ ପ୍ରେରଣା ପାଇଲେ ଆପଣ? ଆଜ୍ଞା, ମୁଇଁ ଛୁଆ ବେଲୁ ମତେ ବିଜ୍ଞାନ ପ୍ରତି ବହୁତ ଆଗ୍ରହ ଥିଲା। ଆଉ ମତେ ସବୁବେଲେ ନୂଆ ନୂଆ ଜିନିଷ୍ ବନାବାର୍ ଲାଗି ମନ୍ ଲାଗୁଥିଲା, ଯେତେବେଲେ ମୁଇଁ ଛୋଟେ ଛୁଆ ଥିଲି। ଆଉ ବହୁତ ନୂଆ ନୂଆ ଜିନିଷ୍ ବି ବନେଇଛେଁ ଖେଲବାର୍ ବାହାନାରେ। ମୁଇଁ ମୋର୍ ସେଟା ମାନେ ଖେଲନା ଥିଲା, ମାନେ କିଛି ଗୁଟେ ବନାବାର୍ଟା, 1ନୁ 7 ଯାକ୍। ତାପରେ ମୁଇଁ ମୋର୍ ପାଠ୍ ବି ଭଲ୍ ଆସୁଥିଲା, ତ ମୁଇଁ ଧୀରେ ଧୀରେ ସେଟା ଆଗକେ ଆଗକେ ପଢ଼ତେଲ୍ ଗଲି, ଇମ୍ପ୍ରୁଭ୍ କରତେଲ୍ ଗଲି। ଆଉ ସବୁ ସେ ଡଟ୍ ମାନେ କନେକ୍ଟ ହେଇଗଲା, ଆଉ ମୁଇଁ ଇସ୍ରୋକେ ଯାଇ ପାରିଲି, ସେଟା ବହୁତ ବଡ଼ କଥା। ଆଉ କାହାକେ କହେବେ ଇତାର ଯେନ୍ ଆପଣ ଏତେ ଯେନ୍ ସଫଳତାର ପଛାଡ଼େ କିଏ? ଆଜ୍ଞା, ସବୁ ପରିବାର, ମା ବାପା ସମକିରର୍ ଆଶୀର୍ବାଦରୁ ବହୁତ ସାହାଯ୍ୟ କରିଛନ୍। ପରିବାରର ସଭେ ନିଜ ନିଜ ସ୍ୱାର୍ଥକେ ତ୍ୟାଗ କରିଛନ୍ ମୋର୍ ପଢ଼ାର୍ ଲାଗି, ସେଟା ମୁଇଁ କେଭେ ନା ଭୁଲି ପାରେ। ତାପରେ ଛୁଆ ବେଲୁ ସବୁ ଆଜ୍ଞା ମାନେ ବହୁତ ସହଯୋଗ କରିଛନ୍, ବହୁତ କଠିନ ଟାଇମ୍ ଥି ବହୁତ ସହଯୋଗ। କାଣା ଅନୁଭବ କରୁଛନ୍, ଆଗକେ କାଣା ରହୁଛେ ଆପଣଙ୍କର ଏମ୍ଟା? ଆଜ୍ଞା, ଯେହେତୁ ଆମର୍ ହେତେ ଫାଇନାନ୍ସିଆଲି ଏତେ ଷ୍ଟ୍ରଙ୍ଗ ନାଇଁ ସେ, ତ ମୋର୍ ମା ବାପାଙ୍କର ମୋର୍ ପଢ଼ା ସବୁବେଲେ ଫାର୍ଷ୍ଟ ପ୍ରାୟୋରିଟି ଥିଲା। ତ ମୁଇଁ ଯେନ୍ତେ କରି ହଉ ପଢ଼୍ମି, ସେଟା ସବୁବେଲେ ସେଟା ଧ୍ୟାନ ଦଉଥିଲେ। ଆଗକେ ମୋର୍ ଏମ୍ ଅଛେ କି ସ୍ପେସ୍ ସେକ୍ଟରରେ ମୁଇଁ ମୋର୍ କିଛି ଆକ୍ଟିଭ୍ କଣ୍ଟ୍ରିବ୍ୟୁସନ୍ କରିପାରମି, ନୂଆ ନୂଆ ଟେକ୍ନୋଲୋଜି ଉପରେ କାମ କରି କରି ଇଣ୍ଡିଆ, ମାନେ ଆମର୍ ଯେନ୍ ଇସ୍ରୋକେ ସେଥି ଇନଫ୍ଲୁଏନ୍ସ କରିପାରମି, ସେ ନୂଆ ଟେକ୍ନିକ୍ ହିସାବେ କେନ୍ତା କରି ଆମେ ଆଉ ସ୍ମାର୍ଟ ରକେଟ୍ ବନେଇ ପାରମା, ସ୍ମାର୍ଟ କଣ୍ଟ୍ରୋଲ ବେସ୍ଡ ରକେଟ୍ ମାନେ ବନେଇ ପାରମା, କିମ୍ବା ସ୍ୟାଟେଲାଇଟ୍ କଣ୍ଟ୍ରୋଲ ଟେକ୍ନୋଲୋଜିରେ କାମ କର୍ମା। ଆପଣ କାଣା କହେବେ, ଆପଣଙ୍କର ଗୁଟେ ଛାତ୍ରଟେ ଆଜି ତ ମୁଇଁ ବହୁତ ଖୁସି ଅଛେଁ ସାର୍, ଯେ ମୋର୍ ଟିଚର୍ ଲାଇଫଟା ଆଜ୍ ଇଏ ପୁରା ଖୁସିରେ ଭରି ଦେଇଛେ। ମୋର୍ ରିଟାୟାରମେଣ୍ଟର ଉପହାର ଗୁଟେ ଦେଇଛେ ବୋଲି ମୁଇଁ ଭାବୁଛେଁ। କାଁ କରି ତୁଳସୀ ଦୁଇ ପତ୍ରରୁ ବାସେ। ଛୋଟ ବେଲୁ ମୁଇଁ ତାହାକେ ସବୁବେଲେ କହୁଥିଲି, ତାର୍ ପରିବାରକେ ବି କହିଛେଁ ଯେ ଇଏ ଦିନେ ନିଶ୍ଚୟ ଗୁଟେ ବହୁତ ବଡ଼ ହେବା ବୋଲିକରି, ଯେନ୍ଟାକି ସେ ଆଜି ରଖିଛେ ସାର୍। ସମସ୍ତେ ଖୁସି ଅଛନ୍ ଯେ ତାଙ୍କର ଗୁଟେ ଗାଁର ଗୁଟେ ଗର୍ବ, ଗୌରବ, ତାଙ୍କର ପିଲାଟେ ଆଜକା ଇସ୍ରୋକେ ଯାଉଛେ ଆର୍ ବୈଜ୍ଞାନିକ ହଉଛେ। ତ ଇଟା ଦୁସରା ମାନଙ୍କର ଲାଗି ଗୁଟେ ଉଦାହରଣ ସୃଷ୍ଟି କରୁଛନ୍ ନିହାର ରଞ୍ଜନ ପ୍ରଧାନ। ଅମ୍ବାଭନା ବ୍ଲକରୁ ଦୀପକ ଶର୍ମା, ଓଟିଭି। ଓଡ଼ିଶା ଗସ୍ତରେ ଥିବା କେନ୍ଦ୍ର ସଂସଦୀୟ ବ୍ୟାପାର ଓ ଖଣି ଓ କୋଇଲା ମନ୍ତ୍ରୀ ପ୍ରହ୍ଲାଦ ଯୋଶୀ ଏକ ପ୍ରେସ୍ ମିଟ୍ କରିଛନ୍ତି। ସିଧାସଳଖ ଯିବା ତାଙ୍କ ସାମ୍ବାଦିକ ସମ୍ମିଳନୀକୁ। Minister of Mines and Steel of Odisha government with all their officials here itself in this hotel. And recent their experience as far as the mining of natural resources, that has been explained to us, and they have given some of the suggestions that, and we have also given some suggestions. Very shortly, we are going to change some policies as far as central government is there, and they are also changing some of their policies. And after that, I think good number of mines will be brought into the auction, which will be a game changer for both for Odisha and country. We have The central government is extending all-round support to the mineral-rich state Odisha. After few issues as far as recent auction is concerned, Odisha requested for the three mines to be reserved, auctioned mines. I am making this very clear. Auctioned mines which have not started the production or the operation. Out of few mines, they asked three mines to be reserved temporarily to the Odisha Mining Corporation and Odisha Mining Exploration Corporation, which is newly formed. In a record time, we have given our approval for that, and order has already reached State of Goa, sorry, State of Odisha. Honorable Chief Minister had personally called me few days back and requested for this. Immediately, Government of India has given its consent. Today in the meeting with the minister and officials, we suggested the Odisha government that early production should start at least in these three mines. The assurance given to me is by 1st March, by first week of March, OMC will start its production. And they have requested some changes in some of the rules and some of the policies which are to be done by the major rule and the act is our concern, that is central government concern, that they have suggested. And central government is readily considering that. Very shortly, we are going to bring a major reforms in mine sector. There it needs, in some of the cases, amendment in the law and in some of the rules. All those things, we are bringing out the major policy reforms in the month of February. We are already in the process, and few more suggestions have been given by the state of Odisha, and we are very positively considering it. To keep the mineral production uninterrupted, central government brought the Mineral Laws Amendment Ordinance in 2020, by which all the clearances were transferred, all the clearances, including FC, EC, everything, both central and state clearances were deemed transferred to the new bidder, new successful bidder. That was also in consultation with state, we have done it. ସମୟ ହେଇଛେ ଫିର୍ ଦିନକେ ଇନେ ରଖମା। ଜୁହାର।